ପିଠା କରି ବାହାରି କରି ତାର୍ ଇଟା ସେ ନେମି କହେଲା ଆଜକା। ତ ଦେଖୁନ୍, ସେଟା ଧରି କରି ଯାଉଛି। ଇଟା ଫିର୍ ପରେ ନେମୁ ମାମା ଘୋଡ଼ା। ଚାଲ୍, ଇଥି ବସି କରି ଚଲ୍, ଚପଲ ପିନ୍ଧ, ଚାଲ୍। ତ ଇଟା ସେ ଯାଉଛି, ମୁଇଁ ବି ଇହାଦେ ବାହାରସି ତାଲା ତୁଲି ଦେଇକିନା। ତ ଚାଲୁନ୍ ଫିର୍ ଭିଡିଓକେ କଣ୍ଟିନ୍ୟୁ କରୁନ୍। ତ ଦେଖୁନ୍, ଆମେ ପଲେଇ ଆସ୍ଲୁନ ଘରକେ। ଆଉ ଇଟା ମା ବାହାରିଛନ୍ ଗୁଟେ ପିନ୍ଧାନି ଘରକେ ଯିବା ଲାଗି। ଆଉ ଇଟା ଲାଗୁଛନ୍ ମୋର୍ ଦିଅର୍‌କେ କି ତୁଇ କାଁ ହେଲା ଯେ ଜଲ୍ଦି ଜଲ୍ଦି ନା ଆଏବାର୍ ବୋଲିକିନା। ତ ସେ ଲେଟ୍ କରୁଥିଲେ, ଆଉ ତାକର୍ ବି ବହୁତ୍‌ଟେ ଫୋନ୍ ଆସୁଥିଲା, ମାନେ ଡାକୁଥିଲେ, ତ ସେ ଯାଉଛନ୍ ଇଟା। ତ ଦେଖୁନ୍ ଫିର୍ ଇଟା ନା ଆମର୍ ଘରକେ ଆଇଥିଲେ ନାନୀ ଦାଦା ଘରେ, ଆଉ ଭଞ୍ଜା ମାନେ ଆଇଥିଲେ, ତାକର୍ ପୁରା ଫ୍ୟାମିଲି ଆଇଥିଲେ। ତ ଇମାନେ ଫିର୍ ପଲାବେ ଇହାଦେ, ବାହାରିଛନ୍। ଶୁକ୍ରବାର ଦିନୁ ଆଇଥିଲେ, ଆଉ ଇଆଡ଼େ ହେଉଛେ କାମ୍। ଶୁକ୍ରବାର ଦିନୁ ଆଇଥିଲେ ତ ଆଜି ହେଇଗଲାନ ସଣ୍ଡେ। ତ ଇହାଦେ ସେମାନେ ବାହାରିଛନ୍ ଇଟା ଯିବା ଲାଗି। ଏକ୍ଚୁଆଲି ଉଇସ୍‌କେ ନା ଆଜି ଜର୍ ଆନୁଥିଲା ରାତିରେ, ତ ଆମକୁ ସେ ଘରୁ ଟିକେ ଆସ୍ବା ଲାଗି ଡେରି ହେଇଗଲା, ସେ ଶୁଇଥିଲା। ତ ଦେଖୁନ୍, ଆଲୁ ଟିକେ ମୁଇଁ ଭାଜୁଛେଁ, ଆଉ ଭାତ୍ କୁଟି ଖାଇ ଖୁଆ କରି ମାନେ ବାହାରବେ ନା, ବେଲେ ହେଥିଲାଗି ଆଲୁ ଉଲା ଟିକେ ଭାଜି ଦେଇଛେଁ ରେଡି। ଦେଖୁନ୍ ନା, ସଭେ ଅଛନ୍। ଇଟା ତାକର୍ ବେଗ୍ ବସ୍ତା ସବୁ ବାହାର୍ କଲେନ ଯିବା ଲାଗି। ଆଉ ଇହାଦେ ଖାଏବେ ଆଉ ଯିବେ। ଆମର୍ ଧୀରଜର ଡ୍ରେସ୍ ଦେଖ, ସବୁ କପଡ଼ାକେ ଯୁଡ଼ି ଯୁଡ଼ିଟା ପିନ୍ଧିଛନ୍ ନା ଗୋ? ନିଜେ ସିଲେଇଥିଲ କି? ନାଇଁ ଗୋ, ରେଡିମେଡ୍। କେନୁ ସେଟା ଘିନି ଆନିଛ? ହେନ୍ତା ମିଲି ଯାଏସି, ଖୋଜଲେ। ମିଲି ଯାଏସି କେଁ? ଖୋଜଲେ। ଆଉ ତୁମର ସେଟା ଫିର୍ ଦେଖ, ତୁମର ପର୍ସଟା ଟିକେ ଦେଖ ତ ଇହାଦେ। ପର୍ସ ଟିକେ ଦେଖ ଇଆଡ଼େ। କ୍ୟାମେରା ଆଡ଼େ ଟିକେ ଦେଖ ହେଟା। କାଣା? ତୁମର ବେଗ୍। ଓ, ମୋର୍ ବେଗ୍। ହଇ। ଦେଖବେ ନା ବେଲେ ତମର ବାଗି ଷ୍ଟାଇଲ୍ କରବେ। ଲଗ ଟିକେ ଦେଖୁ। ଇଟା ଏନ୍ତେ ଲାଗ୍ବା। ଏନ୍ତେ ଲାଗ୍ସି। ଭଲ୍ ଦିଶୁଛେ ଯେ। ଏନ୍ତେ ଲାଗ୍ସି। ଆମର୍ ବାଉରି କାଁ କରୁଛେ ରେ? ବସିଛେ। ଏଇଟା କିଏ କାଁ? ହାଏ। ତ ଇଟା ନା ଆମର୍ ହଲ୍‌ର କାମ୍ ଚାଲିଛେ ଆଜିକା। ଆଉ ଆଜି ନା ମାନେ ଏତ୍କି ଭିଡ଼ ହଉଥିଲା ଏ ଜାଗାରେ ନା, ମାନେ ବି ଭଲସେ କାମ୍ କରି ନି ପାରଲେ। ଯେତେବେଲେ କରି ବସଲେ ନା, ହେତେବେଲେ ତାପରେ କରେଣ୍ଟ ପଲାଲା, ତାପରେ ଆସ୍ଲା ନାଇଁ ବି ଜଲ୍ଦି, ତ ତାକୁ ବହୁତ ଲେଟ୍ ହେଇଗଲା ଯିବା ଲାଗି ଘରକେ, ତାଙ୍କର୍ ଘରକେ। ତ ଇମାନେ ବହୁତ ବଢ଼ିଆ ବି କାମ୍ କରୁଛନ୍। ଆଉ ଆମେ ନା ଆମର୍ ଘରର୍ ସବୁଆଡ଼େ ଏନ୍ତା ଗ୍ରେ କଲର୍‌ର ହିଁ ପ୍ଲେଟ୍ ଲଗେଇଛୁଁ ସବୁଆଡ଼େକା। ତ କେନ୍ତା ଲାଗୁଛେ ଯେ କହେବେ। ଆମେ ପୁରା ଦେଖାମି ଆଉ ଦିନେ ପୁରା ଘରର୍ ଭିଡିଓ ନେଇକରି ଆସ୍ମି, ଆଉ ନେକ୍ସଟ ଭିଡିଓ ନେଇକରି ଯେତେବେଲେ ଆସ୍ମି, ତ ହେତେ ଦେଖବେ କେନ୍ତା ଲାଗୁଛେ ଯେ କହେବେ। ତ ଆଜି ଫିର୍ କାଣା କାଣା ମୋର୍ ଭିଡିଓ କେନ୍ତା ଲାଗଲା ଯେ କମେଣ୍ଟ କରିକରା ଜରୁର୍ କହେବେ। ଆଉ ବହୁତ ଦିନ ପରେ ଭିଡିଓ ଦଉଛେଁ। ଆଉ ମାନେ ଏନ୍ତା କିଛି କାମ୍ ଚାଲିଛେ ଘରେ, ତ କିଛି ଦେଇ ନାଇଁ ହେବାର୍, ଇ ଘର୍ ସେ ଘର୍ ହଉଛୁଁ, ତ ହେଥିଲାଗି ବୋଲି କେନ୍ସି ଆଡ଼େ ଭଲ୍ କରି ଭିଡିଓ କରି ନାଇଁ ହେବାର୍ କେ। ତ ଚାଲୁ ଫିର୍ ରହୁଛେଁ ମୁଇଁ, ଆଉ ଭିଡିଓକେ ଇନା ଏଣ୍ଡ କରୁଛେଁ। ନେକ୍ସଟ ଭିଡିଓ ନେଇକରି ବହୁତ ଜଲ୍ଦି ଆନ୍ମି। ଆଉ ଯେନ୍ ମାନେ ସବସ୍କ୍ରାଇବ୍ ନି କରି ଚ୍ୟାନେଲ୍‌କେ, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍, ଲାଇକ୍, ସେୟାର, କମେଣ୍ଟ ସବୁ କରବେ। ତ ବାଏ ବାଏ, ଟେକ୍ କେୟାର।